ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ। ଆଉ ଗୁଟେ ମୋର୍ ଛୋଟିଆ ମିନି ବ୍ଲଗ୍କେ ଆପଣମାନକେ ସ୍ୱାଗତ। ଆଜି ସକାଲୁ ସକାଲୁ ମୁଇଁ ଗାଡ଼ି ଧରିକିନା ଆମର୍ ଖେତ୍ ଆଡ଼େ ଯାଉଛେ, କାଏଁଯେ କି କାଲି ରାତି ବହୁତ ବର୍ଷା ଆର୍ ପବନ ହେଇଯାଇଛେ। ତ ସେଥିର୍ଲାଗି ମୁଇଁ ଆମର୍ ଖେତ୍ ଆଡ଼େ କାଣା କାଣା ଆମର୍ ଗଛ୍ ମାନେ କେନ୍ତା ଅଛେ ସବୁ ଦେଖବାର୍ ଲାଗି ଯାଉଛେ। ରାସ୍ତାରେ ଗଲା ବେଲେ ମୁଇଁ ଦେଖିଲି ଯେ ରାସ୍ତାର ଦୁଇ ସାଇଡ୍ ନେ ଗଛ୍ ପତର୍ ମାନେ ଭାଙ୍ଗି ଭୁଙ୍ଗା ଯାଇଥିଲା। ସେଥିର୍ ଲାଗି କାଲି ରାତି ଆମର୍ ଗାଁନେ ଲାଇଟ୍ ବି ନାଇଁ ଥାଇ। ତ ଦେଖି ପାରୁଥିବେ, ଦେଖ, ରାସ୍ତା ନେ ଗଛ୍ ଗୁଟେ ଭାଙ୍ଗି ଯାଇଛେ। ସେନୁ ମୁଇଁ ସିଧା ପଲେଇ ଆଇଲି ଆମର୍ ଖେତ୍କେ। ଦେଖିଦେଲି ଯେ ବହୁତ ଜୋର୍ ଏବେ ବି ସକାଲ ସକାଲ ବି ବେଶୀ ପବନ ହଉଛେ, ଆମର୍ ଗଛ୍ ଗୁଚା ମାନେ ବି ଠିକ୍ ଅଛେ, କେନ୍ଟା ଭାଙ୍ଗା ଭୁଙ୍ଗି ନାଇଁ କରି। ସେନୁ ଆର୍ ଥର ମୁଇଁ ପଲେଇଲି ଆମର୍ ଆମ୍ ଗଛ୍ ପାଖ୍କେ। ଆମ୍ ଗଛ୍ ନେ ଦେଖିଲି ଯେ ଆମ୍ ଉମା ସବୁ ଠିକ୍ ଅଛେ, ଝଡ଼ା ଝଡ଼ି ବେଶୀ ନାଇଁ ହେଇ, ଗୁଟେ ଦୁଇ ଚାରିଟା ଝଡ଼ିଛେ, ଆର୍ ଆମ୍ ମାନେ ସବୁ ଛୋଟ୍ ଛୋଟ୍ ଅଛେ। ଆର୍ କେତେ ଦିନ ଗଲେ ଆମ୍ ବଡ଼ ବଡ଼ ହେବା, ଆର୍ ଏଇ ଆମ୍ ଗଛରେ ଆମ୍ ବେଶୀ ବି ହେଇଛେ ଏଇଥର। ସେନୁ ସିଧା ପଲେଇ ଆଇଲି ମୁଇଁ ଘରକେ। ଘରକେ ଆସିକିନା ମୁଇଁ ଗାଡ଼ିକେ ଟିକେ କାଢ଼ି ପକାଲି, କାଏଁଯେ କି ଗାଡ଼ି ବେଶୀ ବହୁତ ମଇଲା ହେଇଯାଇଥିଲା ନା, କାଲି ରାତିରେ ବହୁତ ବର୍ଷା ହେଇଛେ। ତ ସେଥିର୍ଲାଗି ଗାଡ଼ି ପୁଛବାର୍ ଲାଗି ମୁଇଁ ଗାଡ଼ିକେ ସାଇଡ୍ ନେ ଲଗେଇ ପକାଲି, କାଏଁଯେ କି ଗାଡ଼ିର ମୁଇଁ ଫାଷ୍ଟ ସର୍ଭିସିଂ ଏବେ ସରେଇଲି ନା। ଆଜି ମକେ ବହୁତ ଲମ୍ବା ରାଇଡ୍ ନେ ଯିବାର ଅଛେ। ଆଜି ଗାଡ଼ି ମୁଇଁ ଫାଷ୍ଟ ଟାଇମ୍ ପୁରା ବେଶୀ ଲମ୍ବା ରାଇଡ୍ରେ ଯିବି। ସେ ଲମ୍ବା ରାଇଡ୍ରେ ଗଲେ ମକେ ସୋଲୋ ରାଇଡ୍ ଏକା ବେଶୀ ଭଲ୍ ଲାଗ୍ସି, କାଏଁଯେ କି ଗ୍ରୁପ୍ ରାଇଡିଂ ଗଲେ ଭଲ୍ କରି ଏକ୍ସପ୍ଲୋର୍ ନାଇଁ କରି ହୁଏ। ସୋଲୋ ରାଇଡିଂ ଯଦି ଯିବ ବୋଇଲେ ଆରାମସେ ସବୁ ଜାଗା ତମେ ଏକ୍ସପ୍ଲୋର୍ କରିପାରବ, ସବୁ ଜିନିଷ୍ ଭଲସେ ଦେଖିପାରବ। ଇ ରାଇଡ୍ଟା ହେବା 100ରୁ 150 କିଲୋମିଟର ଭିତରେ, ଆର୍ ଇ ରାଇଡ୍ର ଭିଡ଼ିଓ ସବୁ ସିରିଜ୍ ମାନେ ହେବା। ଏବେ ଯେନ୍ତା ସବୁ ଭିଡ଼ିଓକେ ପସନ୍ଦ କରୁଛ, ହେନ୍ତା ଆଗକେ ସବୁ ଭିଡ଼ିଓକେ ତମେ ସପୋର୍ଟ କରବ, କାଏଁଯେ କି ଆମର୍ ୟୁଟ୍ୟୁବରେ ବି 2K subscriber ହେଇଗଲା ନା, ତାର୍ ସେଲିବ୍ରେସନ୍ ଭିଡ଼ିଓ ଗୁଟେ ବି ଆଏବା। କେକ୍ ଫେକ୍ କାଟିକିନା ଆମେ ବହୁତ ସେଲିବ୍ରେସନ୍ କରିଛୁଁ। ସେ 2K ସବସ୍କ୍ରାଇବରର ସେଲିବ୍ରେସନ୍ ଭିଡ଼ିଓ ଗୁଟେ ବି ଆଏବା। ଆର୍ ଯେନ୍ ମାନେ ନାଇଁ ଜାନି, ମୁଇଁ କହି ଦଉଛେ, ୟୁଟ୍ୟୁବରେ ସର୍ଚ୍ଚ କରବେ ଟେକ୍ ବ୍ଲୁ ଓଡ଼ିଶା, ନାଇଁ ତ ମୋର୍ ବାୟୋରେ ବି ଲିଙ୍କ୍ ଅଛେ, ଟେକ୍ ବ୍ଲୁ ଓଡ଼ିଶା ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍। ସେ ଲିଙ୍କ୍କେ ଯାଇକିନା ଆପଣ କ୍ଲିକ୍ କରିକିନା ଆମର୍ ୟୁଟ୍ୟୁବରେ ଆମର୍ ଭିଡ଼ିଓ ସବୁ ବି ଦେଖିପାରବେ।